ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ତ ମୁଇଁ ଆସିଛେଁ ଆଜକା ଆମର୍ ଘର୍, ଆଉ ଘର୍ ରହିଛେଁ ମାନେ ଟିକେ ନଦୀ ଯେନ୍ତା ହେଲେ ବି ଗାଧେଇ ଆଏସି। ଆଉ ସୁନ୍ଦରଗଡ଼ ରୁମ୍ ଥି ତ ପୁରା ଏନ୍ତା ପାଏନ୍ ଦଉଛନ୍, ସବୁ ବାଲ୍ ଝଡୁଛେ, ଯେନ୍ଟା କି ବ୍ଲିଚିଂ ପାଉଡର ଦେଇ ଦଉଛନ୍। ଆଉ ଏଥର ଖାଲି ମୁଇଁ କିଞ୍ଜିର୍ମାକେ ସବୁ ସଣ୍ଡେ, ଏଖେନ୍ ବାବୁର ଛୁଟି ହେଇଛେ, ହେଥିର୍ ଲାଗି ଘର୍ ଆସିଛେଁ। ଆଉ ଡେଲି ଆସୁଛେଁ ନଦୀ ଗାଧବାର୍ ଲାଗି, ତ ଡେଲି ତ ମୁଡ୍ ଧୁଇ ନି ହୁଏ ନା। ତ ଏଥର ଖାଲି ସଣ୍ଡେ ଯେତେବେଲେ ସ୍କୁଲ ଖୁଲବା, ସବୁ ସଣ୍ଡେ ଆସବି, ଖାଲି କିଞ୍ଜିର୍ମାକେ ମୁଡ୍ ଧୁଇବାର୍ ଲାଗି ଆସବି ଖାଲି। ତ ଏଇଟା ଦେଖିପାରୁଥିବେ, ଏଠାନେ ଆମେ ଗାଧସୁଁ। ଆଉ ସିଆଡ଼େ ଆମର୍ ଘର୍ ଅଛେ, ଏବାଟେ ଆସୁଁ ଆମେ। ଆଉ ଇ ଜାଗା ଥି ଆଗେ କେତେ ବର୍ଷ, 6-7 ବର୍ଷ ଆଗେ ଇନେ ପୁରା ବହୁତ ବାଏଲ୍ ଥିଲା, ବହୁତ, ଯେନ୍ଟା କି ଏଖେନ୍ ଅଧାରୁ ଅଧା ନିନ, ପୁରା 70% ସରିଗଲାନ। ଆଗେ ଆସୁଥିଲୁ, ଭଲ୍ ଲାଗୁଥିଲା, ଏଖେନ୍ ବି ପୁରା ସୁଖା ସୁଖା, ପୁରା ସବୁଆଡ଼େ ବାଏଲ୍ ବି ନିନ ପୁରା କିଛି। ଇଟା ହେଲା ରେବିକା, ଯେନ୍ଟା କି ଛୋଟ୍ଟେ ଥିଲା ବେଲେ ମୋର୍ ସାଙ୍ଗେ ରହୁଥିଲା। ଏଖେନ୍ ହଷ୍ଟେଲରେ ରହୁଛେ ସେ, ଏତେ ବଡ଼ ହେଇଗଲାନ। ବାଏଲ୍ ଥି ବସିକରି ଏତେ ମଜା ଲାଗୁଛେ ଯେ ଇନୁ ଯାଇ ବି ମନ୍ ନି ଲାଗ୍ବାର୍ ଘରକେ। ପାଏନ୍ ଥି ଗଲେ ଯେ ପାଏନ୍ ପୁରା ଥଣ୍ଡା, ଆଉ ଇନେ ଯେ ବାଏଲ୍ଟା ପୁରା ଗରମ, ମାନେ ଏତେ ବି ଗରମ ନି ଅଛେ, ବାଏଲ୍ ଥି ଖରା ବେଶୀ ଦଉଛେ ନା, ଏଥିର୍ ଲାଗି ଗରମ ଲାଗୁଛେ ପୁରା। ଦେଖିପାରୁଥିବେ, ଏଇଟା ଆମର୍ ବାବୁ ଲାଗି ନଉଛେଁ, ବଦମାସ ଅଛି ନା, ପିଟବାର୍ ଲାଗି। ମୁଇଁ ଏକଲା ଆସିଛେ, ଆମର୍ ବାବୁକେ ନି ଆନି। ଆର ଥର ଆନିଥିଲି ବାବୁକେ ନଦୀ ମାନେ ଗଧାବାର୍ ଲାଗି ଯେ ପୁରା ଥଣ୍ଡା ଜର୍ ହେଇକିରି ତାର୍ ଟନସିଲ୍ ହେଇଯାଇଥିଲା, ଗାଲ୍ ଗୁଲା ଫୁଲି ଯାଇଥିଲା ପୁରା କେତେ, ହେଥିର୍ ଲାଗି ଏଥର ନି ଆନି। ସେ ଘରେ ଗାଧବା, ମୋର୍ ମା ଗରମ ପାଏନ୍ କରିଦେଇଛନ୍, ଘରେ ଗାଧବା ସେ। ହେତେ ଦିନୁ ମୁଇଁ ଭିଡ଼ିଓ ନି ବନଉଥିଲି, କାଏଁଯେକି ବାବୁର ଦେହ ଭଲ୍ ନାଇଁ ଥିଲା, ଆଉ ମୋର୍ ମନ୍ ବି ଟିକେ ଭଲ୍ ନାଇଁ ଥିଲା। ନା, ଭିଡ଼ିଓ ବନାବାର୍ ଲାଗି ହେଲେ ମନ୍ ବି ଭଲ୍ ଥିବାର୍ କଥା, ଆଉ ମନ୍ ଭଲ୍ ନାଇଁ ଥିଲେ କିଛିଟା ଭଲ୍ ବି ନାଇଁ ଲାଗେ। ଆଉ ଭିଡ଼ିଓ ବନଉଛେ, ଯେନ୍ଟା କି ମୋର୍ ବହେନ୍ ଗୁଟେ ଆଇଛେ, ସେ କହୁଛେ କି କଥା ମାନେ ଭିଡ଼ିଓ ବନଉଛୁ, ଠିକ୍ ବନଉଛୁ, ଲେକିନ୍ ଥୋଥୋ ଲେଖେ ବନଉଛୁ, କହୁଛୁ ଯେ ଅଟକି ଯାଉଛୁ କହୁଛୁ। ତ କାଏଁ କର୍ମା, ଏନ୍ତା ହିଁ ଏ ମୋର୍ ଅଟକି ଯାଇସି। ଏଖେନ୍ ହେ ପୋକ୍ ବି ଦେଖବାର୍ ଲାଗି ନି ମିଲବାର୍। ତାର୍ ଦିଦି ଯେନ୍ଟା କି ମୋର୍ ସାଙ୍ଗ ଥିଲା, ସେ ବିହା ହେଇକି ପଲେଇ ଗଲାନ। ପୋକ୍ ଗୁଟେ ଏନ୍ତା ଥିସି, ବାଏଲ୍ ଥି ଏନ୍ତା। କେନ୍ତା ଥିସି? ଏନ୍ତା, ଏନ୍ତା ଥିସି। ତାପରେ ସେନେ ଫୁକି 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 ବାହାର କଲେ ସେ ବାହାରସି। ଆଉ ହେ ଏନ୍ତା ଢୁଡା ଥିବା, ହେତିକେ ଆଉ ଗୁଟେ ପୋକ୍ ଆନିକିରି ଏନ୍ତା ଟିକେ ଦେଇଦେଲେ ସେ ଆଉ ଗୁଟେଟା ବି ବାହାରି ଯାଇସି ଅଟୋମେଟିକ୍। ତ ସେ ସେଟାକେ ନି ମିଲବାର୍ ବେଲେ ସେ ନିଜେ ବନଉଛେ ଆଉ କରୁଛେ।